ମୁଇଁ ମଗେଇଥିଲି ଆମାଜନରୁ ଗୁଟେ ଟ୍ରିବିଟ୍ର ସ୍ପିକର। ବହୁତ ସାରା ରିଭ୍ୟୁ ଦେଖଲା ପରେ ୟୁଟ୍ୟୁବରେ ଫାଇନାଲି ମୁଇଁ ମଗେଇଥିଲି ଆଉ ସେଟା ଆଜ୍ ଆସିଯାଇଛେ। ତ ଇ ସ୍ପିକରଟା ଯେନ୍ଟା କି 4500 ଟଙ୍କା ଭିତରେ ମିଲି ଯାଉଛେ ଆମାଜନର। ଇହାଦେ ଯେନ୍ ଗ୍ରେଟ୍ ଫେଷ୍ଟିଭାଲ ସେଲ୍ ଚାଲିଥିଲା ସେ ସମୟରେ, ଆଉ ଅଲଗା ସମୟରେ ବି ସେତ୍କି ଦାମ ଏକା ମିଲୁଛେ। ସେଥିରେ 1000 ପ୍ଲସ୍ର ଗୁଟେ ଯେନ୍ଟା କି କୁପନ ମିଲି ଯାଉଛେ। ତ ଦେଖୁଁ ଇ ସାଉଣ୍ଡ ବକ୍ସ ସ୍ପିକରଟା କେନ୍ତା ଅଛେ। ମୁଇଁ ଆପଣମାନଙ୍କର ସାମନାରେ ଏଟା ଓପନ କରି କରି ଦେଖୁଛେଁ। ଓପନ କରି କରି ଦେଖାବାର କାରଣଟା ହଉଛେ, ଯଦି ଏଥିରେ ପ୍ରଡକ୍ଟ ମିସିଂ ଅଛେ ବେଲେ ମୁଇଁ ଆମାଜନକେ ବି ଦେଖି ପାରବି। ସେଥିଲାଗି let's open it. ତ ଦେଖି ପାରୁଥିବ, ଇ ବକ୍ସଟାକେ ମୁଇଁ ଓପନ କରିଦଉଛେଁ। ଇ ବକ୍ସଟାକେ ଓପନ କଲା ପରେ ଇତିନେ ଅଛେ ଏନ୍ତି ଗୁଟେ ବକ୍ସ, ଯାର ନାଁ ଲଗେ ଲେଖା ହେଇଛେ, ଦେଖି ପାରୁଥିବ, ଟ୍ରିବିଟ୍ ସାଉଣ୍ଡ ପ୍ଲସ୍ 2। ତ ଟ୍ରିବିଟ୍ ସାଉଣ୍ଡ ପ୍ଲସ୍ 2 ହେ। ଆଉ ଭାଇ, ବହୁତ ଯେନ୍ଟା କି ମୋର୍ ପାଖରେ ଆଗରୁ ଗୁଟେ ଥିଲା ମିଭିର ରୋମ୍ 2 ବୋଲିକରି ଗୁଟେ ସ୍ପିକର, ସେଟା ଥିଲା 5 ୱାଟ୍ର ଆଉ ବହୁତ ମଜା ବି ଲାଗୁଥିଲା। ଆଉ ଗାନା ଶୁନବାକେ କାହାକେ ଭଲ୍ ନାଇଁ ଲାଗେ, ତ ଆପଣମାନେ ଜାନିଥିବେ। ସେଥିର୍ ଲାଗି ମତେ ବି ମ୍ୟୁଜିକ୍ ଶୁନବାକେ ଯେ ଭଲ୍ ଲାଗଲା। ଯେ ଚାଲ, ମୁଇଁ ଆପଣମାନକେ ଏଥିର ଫିଚରଟା ଦେଖଉଛେଁ। ପହଲା ଇଠାନେ ଦେଖ, ଇଥିନେ ଲେଖା ହେଇଛେ ଯେ IPX7 water proof ବାଲା ହେ ଏଇଟା। ତାର ସାଙ୍ଗେ ଇଥିନେ ଅଛେ ବ୍ଲୁଟୁଥ 5.3ର ଆପଣକେ ସପୋର୍ଟ ମିଲି ଯାଉଛେ। ହ୍ୟାଣ୍ଡସେଟ୍ ଫ୍ରି କଲିଂ, ଆପଣମାନେ ଯଦି କଲିଂ କରବାକେ ଚାହୁଁଛନ୍ ବେଲେ କଲିଂ ବି ଆପଣମାନେ ଏଥିରେ କରିପାରବେ। ତାରପରେ 24 ଆୱାର ପ୍ଲେବ୍ୟାକ୍ ଟାଇମ୍ ଦିଛେ, ହେଲେ କେତେ ଘଣ୍ଟା ଏଇଟା ଯିବା? ମତେ ତ ନାଇଁ ଲାଗବାର ଯେ 24 ଘଣ୍ଟା ଚାଲବା ଫୁଲ୍ ଭଲ୍ୟୁମ୍‌ନେ। ତ ୟୁଟ୍ୟୁବରେ ଯେତେବେଲେ ରିଭ୍ୟୁ ଦେଖୁଥିଲି ତାର, ତ ମତେ 8 ଘଣ୍ଟା ଏନ୍ତି ହିଁ କହୁଥିଲେ। ତାରପରେ ଦେଖ, ଥ୍ରି କଷ୍ଟମ୍ ସାଉଣ୍ଡ ମୋଡ୍ସ, ଆପଣମାନେ କଷ୍ଟମ୍ କରିପାରବେ, ମାନେ ସାଉଣ୍ଡଟାକେ ଅଲଗା ଅଲଗା କରି ଚେଞ୍ଜ କରିପାରବେ। ଷ୍ଟେରିଓ ପେୟାରିଂ ବି ଅଛେ, ତ ଡବଲ ଆପଣ ଚଲେଇ ପାରବେ। ସୋ ଚାଲ, ଏଟାକେ ଆମେ ଓପନ କରି କରି ଦେଖମା। ତ ଏଟା ସିଲ୍ ପ୍ୟାକ୍ ପୁରାପୁରି ଠିକ୍ ଅଛେ। So let's open it. ଭାଇ, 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 ଓପନ ହେଇଯା। ହାୟ ତୋର ସୁନ୍ଦରୀ ଜହ୍ନକେ। ତ ଦେଖ, ଓପନ ବି ହେଇଗଲା। So let's open it. କାଣା କାଣା ସବୁ ବକ୍ସ ଭିତରେ ରହିଛେ, ମୁଇଁ ଆପଣମାନକେ ଦେଖଉଛେଁ। ତ ଫଟାଫଟ ଓପନ କରିନେମା। ତ ଭାଇ, ରଖବାକେ ଯେ ଟେବୁଲ ଗୁଟେ ନାଇଁ, ଇଆଡ଼େ ଟେବୁଲ ଗୁଟେ ଅଛେ ଯେ ନା ଗଦେଇ ଦେଇଛେଁ କିତନି କେତେ ଜିନିଷ ପତର। ତ ପହଲା ଆମକେ ମିଲି ଯାଉଛେ ଆମର ମେନ୍ ୟୁନିଟ୍, ଏଇଟା ହଉଛେ ଆମର ସାଉଣ୍ଡ ବକ୍ସ। ଓପନ କରି କରି ଦେଖମା। ତାରପରେ ଆଉ କାଣା ମିଲିଛେ ଏଥିରେ? ଗୋଟେ ୟୁଜର ମାନୁଆଲ ଗାଇଡ୍। ତାରପରେ ଆଉ ଏଥିରେ ମିଲିଛେ ଚାର୍ଜର, I think. ଯଦି ନାଇଁ ବାଜଲା ବେଲେ ଫିରାବି ଆଉ ନୂଆଟା ମଗାବି ଭାଇ। ଆଉ ଆମାଜନରେ ଆପଣମାନେ ଜାନିଥିବେ ଯେ କାଣା କରିଛେ କି ଆମାଜନରେ ରିଟର୍ନ ପଲିସି କରିଦିଛେ, ରିଟର୍ନ ପଲିସି ନି ନା, ରିପ୍ଲେସମେଣ୍ଟ କରିଦିଛେ ସବୁବେଲେ। ତ ଏଇଟା ହଉଛେ ଟାଇପ୍ Cର ଗୋଟେ, ଯେନ୍ଟା କି ଦେଖି ପାରୁଥିବ, ଚାର୍ଜର ଦିଛେ। So let's throw it. ଆଉ ଏବେ ଓପନ କର୍ମା ଆମର ଅରିଜିନାଲ ୟୁନିଟ୍‌ଟାକେ, ଆଉ ଇତାର ସାଉଣ୍ଡ ଟେଷ୍ଟ କର୍ମା। ତ ଏଇଟା ହଉଛେ ସେ ମେନ୍ ୟୁନିଟ୍, ଯେନ୍ଟା କି ପ୍ରଡକ୍ଟ। ତ ଦେଖି ପାରୁଥିବ, ହ୍ୟାଣ୍ଡି, ବହୁତ ସୁନ୍ଦର ଲାଗୁଛେ। ତାର ପହଲା ନେ ଦେଇଛେ ଟ୍ରିବିଟ୍ର ଗୋଟେ ଯେନ୍ଟା କି ଗୋଟେ ବ୍ରାଣ୍ଡିଂ ଭ୍ୟାଲ୍ୟୁ ଲୋଗୋ। ତ ଦେଖ ଭାଇ, ମୁଇଁ ଆପଣମାନେ କହି ଦଉଛେଁ ଯେ ଆପଣଙ୍କର ପାଖେ ଯଦି ପଇସା ଅଛେ, ତାର ହେଲେ ଯିକରି ଆପଣମାନେ ଘିନ, ଯେନ୍ଟା କି ଇ ପ୍ରଡକ୍ଟ ମାନେ ଯେନ୍ଟା କି ମଜା ମସ୍ତି, ଏଥିରେ ପଇସା କମେ ନି ହେ, ମାନେ ଲାଇବିଲିଟିଜ୍ ନାଇଁ ସେ, ଯେନ୍ଟା କି ଏସେଟ୍ ଲାଇବିଲିଟିଜ୍। ମୁଇଁ ପାସରି ଗଲେ ନା ହୋ, କାଣା ଆଉ କହେବି, ସେ ରିଚ୍ ଡ୍ୟାଡ୍ ପୁଅର୍ ଡ୍ୟାଡ୍ ଟିକେ ଆର୍ ଥରେ ପଢ଼ଲେ ସୁର୍ ପଡ଼ବା। ତ ଏଥିରେ ଯଦି ମଜା ମସ୍ତି ନେବାର ଅଛେ ବେଲେ, ଏନ୍ଜୟ କରବାର ଅଛେ ବେଲେ କିଣ, ଆଉ ଯଦି ପଇସା ଇନକମ୍ କରବାର ଅଛେ ବେଲେ ତମେ ଷ୍ଟକ୍ ମାର୍କେଟ, ସେୟାର ମାର୍କେଟ, ଯାହା ବି ଶିଖବାର ଅଛେ ଶିଖ, କି ଯେନ୍ ଗୋଟେ ବି ସ୍କିଲ୍ ହାସିଲ କର, ଯେନ୍ତା କି ଭିଡ଼ିଓ ଏଡିଟିଂ, ଫଟୋ ଏଡିଟିଂ, ଯେନ୍ଟା ବି ହେଇଗଲା, ସେ ସ୍କିଲ୍ ଯଦି ଥିଲା ବେଲେ ତମେ ସବୁଦିନ କାଜେ ପଇସା କମେଇ ପାରବ। ହେଲେ ଯଦି ଦରଖଣିଆ କରବ, 12ଟା ଜାଗାନେ ଗଢା ଖୋଲବାର ଅପେକ୍ଷା ଗୋଟେ ଜାଗାନେ ଗାଢା ଖୋଲବାରଟା ଠିକ୍ ନାଇଁ କହେସନ୍ କେ? ସେନ୍ତି ତମେ ଯଦି ଗୋଟେ ଥି ଯଦି ପାରଙ୍ଗମ ହେଇଗଲ, ପଇସା କମାବାର ଅଛେ ବେଲେ ସେଥିରେ ତମେ କର। ତ ଛାଡ଼ ସେ କଥା, ତମର ସେଟା ବୁଝବ। ପହଲା ଦେଇଛେ ଏଇ ପାଖେ ଭଲ୍ୟୁମ୍ ବଟନ୍, ତାରପରେ ଦେଇଛେ ଏଇ ପାଖେ ବ୍ଲୁଟୁଥ ପିୟରିଂ, ତାରପରେ ଯେନ୍ଟା କି ଭଲ୍ୟୁମ୍ ମାଇନସ୍, ତାରପରେ ପଜ୍, ତାରପରେ ପ୍ଲସ୍, ତାରପରେ EQ mode, ତାରପରେ ଏଟା ଇନଫିନାଇଟ୍ କାଣା ଗୋଟେ ଦେଇଛେ, ଏନ୍ତି ଦେଇଛେ। ତାରପରେ ପଛ୍ ଆଡ଼େ ଦେଖ ଭାଇ, ଇଆଡ଼େ କାଣା ଦେଇଛେ କି ଅକ୍ସ କେବଲ୍, DC cable and 5 volt ଦେଇଛେ। ତ let's, ଚାଲ ଓପନ କର୍ମା, ଖୋଲମା ଭାଇ। ତ ଟାଇପ୍ C ଦେଇଛେ ଆଉ ଅକ୍ସ କେବଲ୍ ଗୁଟେ ଦେଇଛେ। ତ ଦେଖ, ପୁରାପୁରି ମସ୍ତ ଦେଇଛେ। ଆଉ ତଲ୍ ଆଡ଼େ ଏନ୍ତି ଦେଇଛେ, ଆଉ ଇଆଡ଼େ ହବା ହୁବି ନିକଲବା କାଜେ ଦେଇଥିବା। ଏଟା ତାର ବେସ୍‌ରେ ଚାରଟା ଦେଇଛେ, ମଝିରେ ରେଡିଏଟର ଅଛେ, ଦୁଇଟା ସ୍ପିକର ଅଛେ, 15-15 ୱାଟ୍‌ର 30 ୱାଟ୍ ସେନ୍ତି କୁହାଯାଉଥିଲା। ତ ଚାର୍ଜ ଅଛେ କି ନାଇଁ ଯେ କେନ୍ତା ମୁଇଁ ବି ନାଇଁ ଜାନବାର୍। ସୋ ଅନ୍ ହେଇଯାଇଛେ, ବ୍ଲୁଟୁଥ ବ୍ଲିଙ୍କିଂ କରୁଛେ, ଦେଖି ପାରୁଥିବ। ତ ମୋର୍ ପାଖେ କେନ୍ ମୋବାଇଲ ଗୋଟେ ନେସି ଆଉ ମୁଇଁ ଚଲାସି। ତ ଦେଖ, ସେଟା ବି ମୁଇଁ ସର୍ଚ୍ଚ କରିଥିଲି, ଏଟା ପାସରି ଯାଇଥିଲି, କେଁ ଯେ କି କେନ୍ ସାଉଣ୍ଡ ବକ୍ସ ମଗେଇଛେ ତାର୍ ନାଁ ମୁଇଁ ପାସରି ଯାଉଥିଲି। ସେଥିର୍ଲାଗି ଟ୍ରିବିଟ୍ ଏକ୍ସ ସାଉଣ୍ଡ ପ୍ଲସ୍ 2 30 ୱାଟ୍‌ର ହେ, ଇହାଦେ 4449 ଟଙ୍କା ଅଛେ। ତ ମୁଇଁ ବ୍ଲୁଟୁଥ ଅନ୍ କରୁଛେଁ ଆଉ ସର୍ଚିଂ ପାରୁଛେଁ କେନ୍ତା ସାଉଣ୍ଡ ଆସେ ତମକେ ମାନକେ ଶୁନାବି। ଯଦି କିଣବାକେ ଚାହୁଁଛ ବେଲେ ବୋଲନୁ, ଆଉ ହେନ୍ତି ତ ଯଦି ପଇସା ପତର ନାଇଁ ନା ବେଲେ ନାଇଁ କିଣବ। ପେୟାରିଂ କରିଦେବା। ପେୟାର ହେଲା, ପେୟାର ହେଇଯାଉଛି ତାର ସାଙ୍ଗେ। ପେୟାର ହେଲା ପରେ କାଣା ହଉଛି ଦେଖମା, ପେୟାର ହେଲା କି ନାଇଁ? ହୋଇଯା, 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 ହୋଇଯା। ପେୟାର ହୋଇଗଲା ଏତାର ସାଙ୍ଗେ। ତ ଭଲ୍ୟୁମ୍ ଅଛେ କେତେରେ, ତାର ଆପ୍ ବି ଆସି, ଆପ୍ ନେ ବି ତମେ ଏଟା କଷ୍ଟମ୍ କରିପାରବ। ମୁଇଁ ୟୁଟ୍ୟୁବ୍ ଓପନ୍ କରୁଛେଁ, ଆଉ ଗାନା କେତେଟା ଚଲଉଛେଁ। ପହଲା କେ ଗାନା ଚଲାମୁ? ଟ୍ରେଣ୍ଡିଂରେ ଅଛେ ଆମର ସମ୍ବଲପୁରୀ ନ୍ୟୁ ସଙ୍ଗ ମାରିଦେମୁ। ଇହାଦେ ତ ଅଛେ ଆମର ମହୁଲ ଝାରେ। क्या बात है भाई! तू मार्केट में कैसे इन्वेस्ट करता है? ଆଡଭର୍ଟାଇଜ ଆସିଗଲା। बाबा आदम की तरह इन्वेस्ट करते हैं। କେତେ ଦୂର ଆସୁଥିଲି ମହୁଲ ଝାରେ, ବରସିଲା ପାନି। ସତ୍ କହବାକେ ଗଲି ବେଲେ ବେସ୍ ପୁରାପୁରି ଦନ୍ଦନି ଯାଉଛେ। ଆଉଟଡୋରରେ ଗାନା ଶୁନବାକେ ଚାହୁଁଛ ବେଲେ ମସ୍ତ ଆସବା। ଯଦି ଆପଣମାନେ କିଛି ଏକ୍ସରସାଇଜ କରୁଛ, ଦେନ୍ ଆଉ ପୁରାପୁରି ଜୋଶ ବଢ଼େଇ ଦେବା ଭାଇ। ତ ଇଟା ଗୋଟେ କାଣା ମୋଡ୍ ଦେଇଛେ, ଇ ମୋଡ୍କେ ମୁଇଁ ଅନ୍ କରି କରି ଦେଖୁଛେଁ। ଆଉ ଅଲଗା ଗାନା ଗୋଟେ ଚଲଉଛେଁ। ଇ ଗାନା ତ ଗଲା, ତ ଇହାଦେ ଆଉ ଗୋଟେ ଗାନା ଚାଲିଛେ, ବଦଲା। ବଦଲା ଗାନା ଶୁନମା, ଯେନ୍ଟା କି ଦିନେ ହେଲେ କରିଦେଲୁ ଏକଲା, ଦିନେ ମୁଇଁ ନେମିରେ ବଦଲା। ଆଉ କହିଦଉଛେଁ, ଇ ଗାନାଟା ଠିକ୍ ଅଛେ, ହେଲେ ଯେନ୍ ସିନେରୀ, ଯେନ୍ ସିନ୍ ମାନେ କ୍ୟାପଚର କରାଯାଇଛେ, ସେଟା ଟିକେ ଠିକ୍ ନି ଲାଗଲା। କାଏଁ କି ସେଥିରେ ଯେନ୍ ଡ୍ରଗ୍ସ ସେବନ, ମାଡ଼, ମର୍ଦନ, ଇଟା ଯେନ୍ ଦେଖାଯାଉଛେ, ଯାର ଦ୍ୱାରା କି ସେ ଲୋକମାନେ ସେଟା ପ୍ରଭାବ ପଡ଼ିପାରେ। ହେଲେ ଯଦି ଇଟାକେ କାଣା କି ठुकरा के मेरे प्यार मेरा इंतकाम देखेगी ଯେନ୍ତା ଅଛେ, ସେନ୍ତି ଯଦି ବନେଇଥିତେ ବେଲେ ଷ୍ଟୋରିଟା ଠିକ୍ ପୁରା ମସ୍ତ ବାଜୁଛେ। ସାଉଣ୍ଡ କେତେରେ ଅଛେ ମୁଇଁ ଆପଣମାନକେ ଦେଖଉଛେଁ, ସାଉଣ୍ଡ ବଢ଼େଇ କରି। ଇହାଦେ 50%ରୁ ପୁରାପୁରି 90%କେ ନିଚେ, 90%ରେ ଶୁନ। ପୁରାପୁରି ଦନ୍ଦନି ଯାଉଛେ। ତାର ବ୍ୟାଟେରୀ ବ୍ୟାକଅପ୍ କେତେ ହେ ଯେ, ସେଟା ଯଦି ଠିକ୍ ଅଛେ ବେଲେ ମସ୍ତ ଇ ସମୟରେ ଟକ୍କର ଦେବା JBL କେ ବେଲେ ଇଟା ଗୋଟେ ଅଛେ, ମତେ ଭଲ୍ ଲାଗୁଛେ। କାଏଁ ଯେ କି ମୁଇଁ ଦେଖି ସାରିଛେଁ। ତାରପରେ ସୁନ୍ଦରୀ ଜହ୍ନ ଟିକେ ଦେଖମା। କଟକିଆ ମାନେ ତାକର ଯେତେବେଲେ ତାଙ୍କର ଇଣ୍ଡଷ୍ଟ୍ରିରେ ନି ପାହାତ ଆଗକେ ବଢ଼ି ନି ପାରତ, ସେତେମାନେ କାଣା କରସନ୍ କି ସେମାନେ ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ଆସନ୍, ଯେନ୍ତା କି ଅନୁଭବ ବି ଆସିଥିଲା। ଅନୁଭବ ଯେନ୍ଟା କି ଏକଡ଼ା ଏକଡ଼ା ରା ଆଇଲା ଗଲା ବାଇଗନ ପଲାରୁ ସେମାନେ କ୍ୟାରିୟର ଷ୍ଟାର୍ଟ କରିଥିଲେ। ସେନ୍ତି ଇହାଦେ ଗୋଟେ କେନ୍ ରାଉତ ପିଲା ଗୋଟେ ଆସିକରି ଯେନ୍ଟା କି ତାର କ୍ୟାରିୟର ଷ୍ଟାର୍ଟ କରିଛେ ଆଉ ସେଥିରେ ଧୁମ୍ ରିଲ୍ସ ବନଉଛେ ଭାଇ। ତ ସୁନ୍ଦରୀ ଜହ୍ନ ଶୁନମା। ମୋର ଆଖି ସପନରେ ଦିବାନା ଇ ସବୁ ଗାନା ଶୁନମୁ ଆଉ କେନ୍ତା ଛତିଶଗଡ଼ି ଗାନା ଗୁଟେ ନାଇଁ ଶୁନମୁ? ଛତିଶଗଡ଼ି ଗାନା ବି ତ ଆମର ଅଞ୍ଚଳର ହେ, କୋଶଲ ରାଜ୍ୟର କିଛି ଅଞ୍ଚଳ ଅଛେ। ସୋ ଚାଲ ଆମେ ଛତିଶଗଡ଼ି ଗାନା ବି କିଛିଟା ଶୁନମା। पूछना हे मोर से तोला मया कतना हे। तोला दया नहीं लागे वो। ତ ଶୁନି ପାରୁଥିବ, ପୁରାପୁରି ବହୁତ ମସ୍ତ ଅଛେ। ବେସ୍ ସାଉଣ୍ଡଟା ପୁରାପୁରି ଘୁମ ଘୁମ ହେଇଯାଉଛେ, ମସ୍ତ ଲାଗୁଛେ। ତମେ ବି ଯଦି ଗୋଟେ ସାଉଣ୍ଡ ବକ୍ସ କିଣବାକେ ଚାହୁଁଛ ବେଲେ ଇ ସାଉଣ୍ଡ ବକ୍ସଟା ଭଲ୍ ଅଛେ। ଆଉ ଯଦି ଲାଉଡ୍, ମତେ ତ ଲାଗୁଛେ ଆଉ ଟିକେ ଲାଉଡ୍ ହେବାର ଥିଲା, ହେଲେ 30 ୱାଟ୍ ଯେନ୍ କୁହାଯାଉଛେ, 15-15 ୱାଟ୍ ଦେଇଛେ। ଯଦି 30 ୱାଟ୍ର ଦୁଇଟା ଯଦି ଦେଇଥିତା ବେଲେ ପୁରାପୁରି ଦଲଦଲି ଯାଇଥିତା, ମାନେ ଧୁରକୁଟି ଯାଇଥିତା। ହେଲେ ଇଟା ବି ଠିକ୍ ଅଛେ। ଶୁନସି କେତେ ଦିନ, ଆଉ ଯଦି ଠିକ୍ ଲାଗଲା ବେଲେ ଫେର୍ ଥରେ ଗୋଟେ ରିଭ୍ୟୁ ଦେବି ଆଉ ଗୋଟେ ସପ୍ତାହ ପରେ। ଆଉ ଯଦି ଠିକ୍ ନାଇଁ ଲାଗଲା ବେଲେ ଚାଲ ଭାଇ, ବସ୍ତା ପେଣା ବାନ୍ଧ ଆଉ ତୁଇ ପଲେଇ ଯା ଭୁବନେଶ୍ୱର ହି କରି ତୋର୍ ଆମାଜନ ସେଣ୍ଟରକେ, ଯେନ୍ନୁ ପଠା ହେଇଥିଲା ସେ ହୋଲସେଲର ପାଖକେ ବା ଯେନ୍ ପ୍ରଡକ୍ଟ ବିକୁଛେ ତାର୍ ପାଖକେ। କାଏଁ ଯେ କି ଇ ମାନେ ଯେତେବେଲେ ମୁଇଁ ପ୍ରଡକ୍ଟ ମଗାସି ନା, ଯେତେବେଲେ ଆମର ଇ ତେଲେଙ୍ଗାନାରୁ ଆଏସି ରାୟପୁର, ରାୟପୁରରୁ ହି କରି ଯାଏସି ଭୁବନେଶ୍ୱର, ଭୁବନେଶ୍ୱରରେ 2-3 ଦିନ ତାର୍ ମାମୁଁ ଘରେ ଶୁଏସି, ତାର୍ ପରେ ଏକା ପଠାସି। ନି ହେଲେ ତେଲେଙ୍ଗାନାରୁ ଗୁଟେ ଦିନ ଭିତରେ ଆମର ଯେନ୍ଟା କି ଖରିଆର ପହଞ୍ଚି ଯିବାର କଥା ରାୟପୁର ହି କରି। ଇ ଆମାଜନ ବାଲେ ଗୁଟେ ଭୁରକୁଟି ଚଲେଇଛନ୍, ସେଥିର୍ଲାଗି ଫ୍ଲିପକାର୍ଟରେ ମଗାଲେ ଗୁଟେ ଦିନ ସାଙ୍ଗେ ସାଙ୍ଗେ ପହଞ୍ଚି ଯାଏସି। ସେଥିର୍ଲାଗି ଆମାଜନକେ ଅନଇନଷ୍ଟଲ କରିଦେବାର୍ ଲାଗ୍ସି। ହେଲେ ପ୍ରଡକ୍ଟଟା ଏନ ଏକା ମିଲସି ଭଲଟା ବୋଲିକରି ସେନ ନୁ ମଗେଇ ଦେସି। ତ ଆମାଜନକେ ବାର ବାର ଟ୍ୱିଟ୍ କରି ସାରିଲି ନା, ହେଲେ ସେମାନେ ନାଇଁ ଶୁନବାର୍। ତ ଛାଡ଼ ହୋ, ସେମାନେ ଆଉ କାଣା ଶୁନବେ, ଛାଡ଼ ହୋ। ନବୀନ କଣ ଦେବ 100 ୟୁନିଟ୍, ମୋଦି ଦେବେ 300 ୟୁନିଟ୍। ତ 300 ୟୁନିଟ୍ରେ ଆମେ ଶୁନବା ଗାନା ଆଉ ମସ୍ତ କରି ନେମା ଇତାର ମଜା। ଏହା କି ନି ବାବୁ? ହେଁ, ତ ଇଟା ହିଁ ଥିଲା ଇତାର ରିଭ୍ୟୁ। ତ ଆଏଜର୍ ଲାଗି ଏତ୍କି, ଫେର୍ ଦେଖାମା ଗୁଟେ ନୂଆ ଭିଡିଓ ନେ। ସେ ସମୟ ପତେ ଆପଣମାନକେ ରହୁଛେଁ, ଜୁହାର।